ମୁଇଁ ଯଦି କହମି, ହୁଏତ ଆପଣମାନେ ମୋତେ ପ୍ରଶ୍ନ କରିପାରିବେ ଯେ ଏନ୍ତା କଥା ତୁଇ କାହିଁ କହୁଛୁ। ହେଲେ ଇଟା ହିଁ ସତ୍ ଆଏ। ଇହାଦେ ଯେନ୍ତା ସମିଆ ଚାଲିଛେ, ଆମେ ସଭେ ଉକବୁକେଇ ଯାଉଛୁ ନା। ଗୁଟେ ଘରର ଚାରି କାନ୍ଥି ଭିତରେ ଡେଲି ଫୋନ୍ ଥି 2 ଜିବି ନେଟ୍ ଡାଟା ତ ଅଛେ, ଟିଭି ଥି ମାଇନ୍ ମନସା ଚ୍ୟାନେଲ ବି ଆସୁଛେ, ହେଲେ ଫେର୍ ବି ଆମକୁ କାଁ ହେଇ ବାହାରତି ବାହାରତି ଲାଗୁଛେ। ଏନ୍ତା ଲାଗୁଛେ, ଇ 21 ଦିନ କେଭେ ପୂର୍ବା, କେଭେ ମୁଇଁ ବାହାରକେ ଯାଇକରି କୀର୍ତ୍ତନ କଲା ବାଗିର ହଲୋ ହାଲୋ ହେଇ ଡିଙ୍ଗରା ପିଟମି ଆର୍ ଲୋକର ସାଙ୍ଗେ ଡିସ୍କସନ୍ କରମି ଯେ କେନ୍ତା କରି ଏ ସମିଆକେ କାଟିଛେ। ଠିକ୍ କଥା ବି ଆଏ। ଯାହାର ଯେନ୍ତା ଇଚ୍ଛା, ଆମେ କହିବାର କେ କିଏ? ଆଉ ଇହାଦେ ପଲେଇ ଆସୁଁ ଗୁଟେ ମାର ମନର କଥା ନିକେ। ତାର ଲାଗି ଇ 21 ଦିନିଆ ଲକଡାଉନ କିଛି ନୁହେଁ। ସେ ତ ଏନ୍ତା ଜନେ ଆଏ, ଯାହାର ଜୀବନ 18 ବଛରନୁ 21 ବଛର ଭିତରେ ଗୁଟେ ଅଜନା ଲୋକର ହାତ ଧରି ଯୁଡ଼ି ହେଇକରି ଜୀବନର ଶେଷ ନିଶ୍ୱାସ ତକ୍ ଲକଡାଉନ ହେବାରକେ କ୍ରିୟା କରିଥିସି। ଆଚ୍ଛା, ପ୍ରଧାନମନ୍ତ୍ରୀଙ୍କର ସେ ରାତି ଯେନ୍ ଘୋଷଣା କଲେ, ଆଜିର ରାତି 12 ବଜେନୁ 21 ଦିନ ତକ୍ ଦେଶର ସବୁଠାନେ ଲକଡାଉନ ହେବା ବୋଲି, ଶୁନିଛନ୍ ତ? ସେନ୍ତା ଖେଲା ବୁଲା ସମିଆ ସାଙ୍ଗସାଥିନୁ କେଭେ ବଡ଼ ହେଇଯାଏସି ଗୁଟେ ଟୁକେଲ, ଜାନି ନାଇଁ ପାରେ। ଆର୍ ଦିନକର ଦିନେ ତାହାକେ କୁହାଯାଏସି, ଆଇବା ଅମକା ଦିନେ ପିଲା ଘରେ আসবে, ମାଖି ଘଷି କରି ବାହାରବୁ। ଆର୍ ଧୀରେ ଧୀରେ ସେ ଟୁକେଲ ଜୀବନରେ ପଡ଼ି ଯାଏସି ତାଲା। ଆମେ ସବୁଦିନର ବାଗିର ଅଫିସ ଯାଉଥିଲା, ଯେ ଯେ ନିଜର କାମ ବୁତା ସାଙ୍ଗେ ଯୋଡ଼ି ହେଇଥିଲା। କରୋନା ପ୍ରଭାବ ଥି କେତେଟା ନିୟମ ଆସିଲା, ଇ ଯେନ୍ତା କି ହ୍ୟାଣ୍ଡ ୱାଶ ଥି ହାତ ଧୁଇମା, ଯେନ୍ ହ୍ୟାଣ୍ଡ ୱାଶ ଥି ହାତ ଧୁଇମା ସେଟା ଆଲକୋହଲିକ ବେସ୍ଡ ହେଇଥିବାର କଥା, ସାନିଟାଇଜର ଥି ସଫା ହେମା, ବାହାରକେ ବାହାରିଲେ ମାସ୍କ ପିନ୍ଧି କରି ବାହାରମା। ଏନ୍ତା କେତେଟା ନିୟମ କାନୁନ ବଢ଼ା ଅଖାଡ଼ୁଆ ଲାଗ୍ସି ଆମର୍ ଲାଗି। ହେନ୍ତା ଗୁଟେ ଟୁକେଲ ଲାଗି ବିହାଘରର ହାତ ବନ୍ଧନ ପଡ଼ଲା ଉତାରୁ ଟୁକେଲ ହେଇକରି ତାର ପରିଚୟ ସବୁ ଦିନ ଲାଗି ହଜେଇ ଦେସି। ବୁହାସେନର ପରିଚୟ ଥି ମୂଲ ହେସି ଜୀବନ। ନୂଆ ଘରକେ ଯିବା, ନୂଆ ଲୋକର ସାଙ୍ଗେ ମିଶବା, ସେନ୍ତା ତାର ଲାଗି ସବୁ ନୂଆ। ଯେନ୍ତା କି ଓଢ଼ଣା ଦିଆ ନୂଆ, ଦମ ଦମ କରି ପାହା ପକାବାର ଛାଡ଼ି ପାହା ଥାପି ଥାପି କରି ଚାଲବାରଟା ନୂଆ, ଗାଧି ସାରିଲା ଉତାରୁ ମଥାନୁ ସିନ୍ଦୁର ଲଗାବାରଟା ନୂଆ। ମୁଇଁ ଇଟା ନାଇଁ କହିବାର ଯେ ଇଟା ମାନବାର ଜରୁରୀ ଆଏ, କିନ୍ତୁ କଥା ଇଟା ଯେ ମା ଘରେ ସବୁ ନଜରକେ ନାଇଁ ଆସେ, ଆଉ ଗୁଟେ ଘରକେ ଗଲା ଉତାରୁ ସଭେ ନଜର କରସନ୍ କେନ୍ତା ଅଛେ। ଭାବି ଦେଖୁନ୍ ତ ଥରେ, ଇନେ କାହାର ଦୋଷ? କାଣା ସେ ବାପର ଦୋଷ, ଯେନ୍ ବାପ ଟୁକେଲକେ ଉଲେ ଦୁଲେ ବଢ଼େଇଥିଲା? ନାଇଁ ତ କାଣା ମାର ଦୋଷ, ଯେ ଗେଲ୍ହେ ଝି ମୋର୍ ଅଏନ୍ ହେଇକରି ଥଉ ବୋଲି ବସେଇ କରି ଝି ବଟାବାର ତକ୍ ଶଂସେ କରସି ପର ଘରକେ ଯିବା ବୋଲି? ନାଇଁ ତ କାଣା ସେ ଶାଶ ଶ୍ୱଶୁରର ଦୋଷ, ଯେନ୍ମାନେ ବୁହାସେନ୍ ଆନଲେ କି କାମ ବୁତାନ ଉସ୍ତାର ପାଇକରି ସାରା ଜୀବନ ତାର ଶଂସେ ପାଇବାରକେ ବାଟ ଦେଖୁଥିସନ୍? ନାଇଁ, ଇନ ଦୋଷ କାହାରି ନାଇଁନ। ସବୁ ରହିଲା ନିଜର ଭାବନା ଉପରେ। ଆମର ପୂର୍ବ ପୁରଖାନୁ ଚଲି ଆଉଥିବାର ଇ ସଂସ୍କୃତି ପରମ୍ପରାକେ ସମ୍ମାନ ଦେଇ ଆମର ମା ମାନେ ନିଜର ମା ଘରେ ହଉ କି ଶାଶ ଘରେ କାମ ବୁଧା ଥି ଏନ୍ତା ମାତି ଯାଇଥିସନ୍ ଯେ ସେ ଘରଟା ହିଁ ତାର ଦୁନିଆ ହେଇ ଯାଇଥିସି। ବାହାରର ଦୁନିଆ ବିଷୟ ଥି ଭାବବାରକେ ସମିହା କାଇଛେ? ଆମେ ସିନେ ପାଠ ସାଠ ପଢ଼ି ଦେଲା କି ଇ ସଂସ୍କୃତି ପରମ୍ପରା, ଇ ଶାଶ ଘରକେ ଯିବାରଟା ଲକଡାଉନ ଲେଖେ ଲାଗୁଛେ। ସେଥିର୍ ଲାଗି ସବୁ କିଛି ରହେଲା ନିଜର ଉପରେ। ତ ଆମେ ଯେ ନ ରହୁଁ, ଯେନ୍ତା ପରିସ୍ଥିତି ଥି ରହୁଁ, ସେଟାକେ ସ୍ପେସିଆଲ ବନାମା। ହସି ଖୁସି ରହି ଇଟା ଭାବି ନେମା ଯେ ଇ ସମିହା ବି ଗୁଟେ ଅନୋଖା ଆଏ। ଯିଏ ଜାଣିଲେ ଖଣ ମଧୁର, ନାଇଁ ହେଲେ ଲିମ୍ ଲେଖେ କୋଚ ପିତା।